ଯେତ୍କି ବି ଆମର୍ ଚାଷୀ ଭାଇମାନେ ଅଛନ୍ ଆଜ୍ଞା, ସେ ଲୋକର୍ ଲାଗି ଗୁଟେ ବହୁତ ବଡ଼ ଖୁସି ଖବରଟେ ଆସିଛେ। ଦେଖୁନ୍, ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍, ସେ ଲୋକର୍ ଲାଗି ଖୁସି ଖବରଟେ ଆସିଛେ। ଖୁସି ଖବରଟା ଶୁନବାର୍ ଆଗରୁ ଆଜ୍ଞା, ଆପଣମାନେ ଯଦି ବି ଆମର୍ ଭିଡ଼ିଓକେ ନୂଆ ନୂଆ ଦେଖୁଛନ୍ ବେଲେ ଆମର୍ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ ଆଜ୍ଞା। ଆପଣମାନେ ଲାଇଭ୍ ଦେଖି ପାରୁଥିବେ, ଆପଣମାନେ କେନ୍ କେନ୍ ଏରିଆରୁ ଦେଖିଛନ୍ ଯେ ତଲେ ଟିକେ ଟିକେ କମେଣ୍ଟ କରିଦେବେ। ଆପଣମାନେ ପିଏମ୍ କିଷାନ ପାଇପାରବେ ଆଜ୍ଞା, 22 ନମ୍ବର କିସ୍ତି ଯେନ୍ଟା ନୂଆ ଅପଡେଟ୍ ସରକାର ଦେଇଛନ୍ ଆଜି। ଆପଣମାନେ ନୂଆ ଅପଡେଟ୍ରେ ଆପଣମାନେ ଜଡ଼ି ହେଇଛନ୍, ଯେହେତୁ ଆପଣମାନକେ ସଠିକ୍ ଖବରଟା ଦେବାର ଆମର୍ ଜରୁରୀ ଆଏ। ଦେଖୁନ୍ ଆଜ୍ଞା, ଆପଣମାନେ ପିଏମ୍ କିଷାନ 22 ନମ୍ବର କିସ୍ତି ପାଇବେ ମାର୍ଚ୍ଚ 13 ତାରିଖ ଆଜ୍ଞା। ଆଜି ଦେଖୁନ୍, ଆଜି ହଉଛେ ଆମର୍ ମାର୍ଚ୍ଚ 10 ତାରିଖ ଆଜି ହଉଛେ ଆଜ୍ଞା। ଆପଣମାନେ 11, 12, 13 ଆର୍ 3 ଦିନ ଭିତରେ, 2 ଦିନ ଭିତରେ ଆପଣମାନେ ସମସ୍ତେ ପିଏମ୍ କିଷାନ 22 ନମ୍ବର କିସ୍ତି ପାଇଯିବେ ଆଜ୍ଞା। ଆପଣମାନେ କେନ୍ କେନ୍ ପିଏମ୍ କିଷାନ ପାଇବେ ଯେ ସେଟା ବି ଆଜି ଇ ଭିଡ଼ିଓରେ ବତାଯିବା। ଆରୁ ଇ ପିଏମ୍ କିଷାନରୁ ବହୁତ ଲୋକ୍ କଟିଛନ୍, ସେ ଲୋକମାନେ କେନ୍ କେନ୍ ଲୋକ୍ ନାଇଁ ପାନ୍, କେନ୍ କେନ୍ ଲୋକ୍ ଇ ପିଏମ୍ କିଷାନଟା ପାଇବେ ଯେ, ସେଟା ମୁଇଁ ଆପଣମାନକେ ଗୁଟେ ଗୁଟେ କରି ଭିଡ଼ିଓରେ ବୁଝାମି। ଆପଣମାନେ ଯଦି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଆମର୍ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଦେଖୁନ୍, ଆପଣମାନେ ସମସ୍ତେ ପିଏମ୍ କିଷାନଟା ପାଇବେ। କେନ୍ ଲୋକ୍ ପିଏମ୍ କିଷାନଟା ନାଇଁ ପାନ୍, ସେଟା ମୁଇଁ ଆପଣମାନକେ କହିଦଉଛେ। ଦେଖୁନ୍, ଯେନ୍ ଲୋକଟା ଡିବିଟି ଆକ୍ଟିଭ୍ ନି ନା, ଡିବିଟି ବେଲେ ଡାଇରେକ୍ଟ ବେନିଫିସିଆରୀ ଟ୍ରାନ୍ସଫର୍, ଡିବିଟି। ଇଟାକେ ଡିବିଟି କୁହାଯାଏସି ଆଜ୍ଞା। ଆଧାର ଲିଙ୍କ୍ ଯେନ୍ଟା ବଲା ଯାଏସି ବ୍ୟାଙ୍କ ଖାତାରେ, ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍ଟା ଥିଲେ ଆପଣଙ୍କର ଖାତାକେ ପିଏମ୍ କିଷାନ ଟଙ୍କାଟା ଆସ୍ବା। ଯଦି ବି ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍ଟା ନେଇ ନା, ବେଲେ ଆପଣମାନେ ପିଏମ୍ କିଷାନ ଟଙ୍କା ପାଇ ନି ପାରନ୍ ଆଜ୍ଞା। କାଁଜି ଦେଖୁନ୍, ଏବେ ବହୁତ ଲୋକଟା ପିଏମ୍ କିଷାନ ଟଙ୍କା ପାଇ ନି ପାରନ୍। କାଁଜି ବେଲେ, ବହୁତ ଲୋକର୍ ଇ-କେୱାଇସି ବି ମାଗୁଛେ, ଯାର୍ ବ୍ୟାଙ୍କ ଇ-କେୱାଇସି ମାଗୁଛେ, ଇ-କେୱାଇସି କରିଦଉନ୍। ଆର୍ ଯାର୍ଟା ଡିବିଟି ଆକ୍ଟିଭ୍ ନି ନା, ବହୁତ ଲୋକର୍ ଡିବିଟି କଟିଯାଇଛେ ଆଜ୍ଞା, ଆଧାର ଲିଙ୍କ୍ଟା କଟିଯାଇଛେ। ଆପଣମାନେ ବି ଆପଣଙ୍କର ଡିବିଟି କଟିଛେ କି ନି କଟବାର୍ ଟିକେ ଚେକ୍ କରୁନ୍। ଯଦି ବି ଆପଣଙ୍କର ଡିବିଟିଟା କଟିଛେ, ବେଲେ ଆପଣମାନେ ଜଲ୍ଦି ଯାଇକରି ଆପଣ ବ୍ୟାଙ୍କ ଖାତାକେ ଆଧାର ଲିଙ୍କ୍ଟା କରିଦଉନ୍, ନାଇଁ ହେଲେ ଆପଣମାନେ ପିଏମ୍ କିଷାନଟା ପାଇ ନାଇଁ ପାରନ୍। ଆପଣମାନେ କେନ୍ କେନ୍ ଏରିଆରୁ ଆମର୍ ଲାଇଭ୍ଟା ଦେଖୁଛନ୍ ଆଜ୍ଞା, ଆପଣମାନେ ଆମର୍ ଲାଇଭ୍ରେ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ ଖାସ୍ କରି। ଦେଖୁନ୍, ଆପଣମାନେ ବହୁତ ଗାଁରୁ ଦେଖୁଛନ୍ ଆମର୍ ଭିଡ଼ିଓକେ, ହେଲେ ଆପଣମାନେ କମେଣ୍ଟ କରବାର୍ ଲାଗି ଭୁଲି ଯାଉଛନ୍। ଆମେ ବି ଜାନବାର୍ ଲାଗି ଚାହୁଁଛୁଁ ଆଜ୍ଞା, ଆପଣମାନେ କେନ୍ କେନ୍ ଏରିଆରୁ ଆମର୍ ଭିଡ଼ିଓକେ ଦେଖୁଛନ୍, ଆର୍ ଆପଣମାନେ କେନ୍ କେନ୍ ଗାଁରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟା କରିଛନ୍। ଯେହେତୁ ଆପଣମାନେ ସବସ୍କ୍ରାଇବ୍ ଗୁଟେ ଗୁଟେ କରିଛନ୍ ଆମର୍ ଚ୍ୟାନେଲ୍କେ, ଆପଣମାନକେ ସଠିକ୍ ଖବରଟା ଦେବାର୍ ଆମର୍ କର୍ତ୍ତବ୍ୟ ଆଏ ଆଜ୍ଞା। ଦେଖୁନ୍ ଆପଣମାନେ, ସୁଭଦ୍ରା ଟଙ୍କାଟା ପଡ଼ିଛେ ବହୁତ ଲୋକଟା। ସୁଭଦ୍ରା ଟଙ୍କାଟା ମୁଇଁ ଆପଣମାନକେ କହିଦଉଛେଁ, ଯେନ୍ ଲୋକଟା ବି ସୁଭଦ୍ରା ଟଙ୍କା ନେଇ ପଡ଼ବା ତାଲି, ସେ ଲୋକର୍ ଡିବିଟି ଡିଆକ୍ଟିଭ୍ ହେଇଥିବା, ସେଥିର୍ଲାଗି ଆପଣଙ୍କର ସୁଭଦ୍ରା ଟଙ୍କାଟା ନେଇ ପଡ଼ିଥିବା। ଯଦି ବି ଆପଣଙ୍କର ସବୁ କିଛି ଠିକ୍ ଅଛେ ବେଲେ ଆପଣମାନକେ 2-3 ଦିନ ଭିତରେ ଆମେ ଅପଡେଟ୍ଟା ଦେମୁ ଆଜ୍ଞା, ଯେନ୍ଟାକି ଆପଣମାନେ ଜାନିଥିବେ, ପରହୁଁ ଯେନ୍ଟା ସୁଭଦ୍ରା ଟଙ୍କା ମାନେ ପାଇଥିଲେ, ଅଧା ଲୋକ୍ ନାଇଁ ପାଇଥେ, କାହାକେ ମଲା ବୋଲି ଖବରଟା କରିଦେଇଥିଲେ, କାର୍ଡଟା ପଇସା ଜ ହେଲା ବୋଲି ସରକାର ଖବରଟା କରିଦେଇଥିଲେ, ସେଥିର୍ଲାଗି ପଇସା ମାନେ ନାଇଁ ପଡ଼ିଥେ ପରହୁର୍, ଯେନ୍ଟାକି ପରହୁର୍ ବେଲେ ଆପଣଙ୍କ ଗୁଟେ ବର୍ଷର ଆଗର୍ କଥା କହୁଛେ ଆଜ୍ଞା, ଆପଣମାନେ ବୁଝି ପାରୁଛନ୍ କି ନିଜେ। ଆପଣମାନେ କେନ୍ତା ଲାଗୁଛେ ଆମର୍ ସମ୍ବଲପୁରୀ ନ୍ୟୁଜ୍ଟା, ଆପଣମାନେ କମେଣ୍ଟ କରବାର୍ ଲାଗି ତଲେ ନାଇଁ ଭୁଲବେ ଆଜ୍ଞା, ବୁଝଲେ କି ନି? ତ ପିଏମ୍ କିଷାନ ଆପଣମାନେ ପାଇବେ ମାର୍ଚ୍ଚ 13 ତାରିଖରେ, ଆପଣମାନେ ପିଏମ୍ କିଷାନଟା ପାଇପାରବେ। ଆରୁ ପିଏମ୍ କିଷାନ ଆର୍ ବେଶୀ ଦିନ ନାଇଁ ନା ଆଜ୍ଞା, ଆର୍ 2 ଦିନ ଭିତରେ ଆପଣମାନେ ସମସ୍ତେ ପିଏମ୍ କିଷାନଟା ପାଇପାରବେ। ଇଟା ସରକାର ଟ୍ୱିଟରରେ ଅପଡେଟ୍ ଦେଇଥିଲେ କାଲିର୍, ଆଜି, ହଁ, କାଲିର୍ ଦେଇଥିଲେ, ଆପଣମାନେ ମାର୍ଚ୍ଚ 13ରେ ପିଏମ୍ କିଷାନଟା ପାଇବେ ବୋଲିକରି। ତ ଆପଣମାନେ ଡେରି ନାଇଁ କରିକିନା ଆପଣମାନେ ନୂଆ ନୂଆ ଯଦି ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ ଆଜ୍ଞା। ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଆପଣମାନେ ଦେଖବାର୍ ଲାଗି ପାଇବେ, ବୁଝଲେ କି ନି? ଆର୍ ଖାସ୍ କରି ଆମର୍ ଭାଷାରେ ଆପଣମାନେ ଦେଖବାକେ ପାଇବେ, ସମ୍ବଲପୁରୀ ନ୍ୟୁଜ୍ ଯେନ୍ଟା ବୋଲା ଯାଏସି, ଆପଣମାନେ ସେନ୍ତା ଆମର୍ ଭାଷାରେ ଶୁନବାର୍ ଲାଗି ପାଇବେ ଆଜ୍ଞା, ବୁଝଲେ କି ନି? ଆର୍ ସଠିକ୍ ଖବର୍ ଆପଣମାନେ ପାଇପାରବେ ଆମର୍ ଚ୍ୟାନେଲ୍ରେ। ସେଥିର୍ଲାଗି ଆପଣମାନେ ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆପଣମାନେ ମାର୍ଚ୍ଚ 13 ତାରିଖ ଆପଣମାନକେ ପିଏମ୍ କିଷାନଟା ମିଲବା ଆଜ୍ଞା, ବୁଝଲେ କି ନି?